Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ଭଲ୍ କରି ଅଛୁଁ। ଆଜି ହଉଛେ ଶନିବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଶନିବାର ଦିନରେ ପୁରା ଦିନ ମୁଇଁ କାଣା କରୁଛେଁ, କାଣା ନି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ସକାଲୁ ଝାଡୁ ପୋଛା ବର୍ତନ ସାରି କରି ଗାଧି ପୁଡ଼ି କରି ଏଛିନି ନାସ୍ତା କରମି କହୁନ୍ ତ। ଆଉ କିନି ସତ୍ କଥା କହେବି, କାଲ୍ ସନ୍ଧ୍ୟା ବେଲେ ଆମର ଗ୍ୟାସ୍ ସରି ଯାଇଥିଲା। ତ ଏଛିନି ବି ଗ୍ୟାସ୍ ବାଲାକେ ଫୋନ କରିଥିଲି, କହେଲା ତମରଟା ଲିଷ୍ଟ ନିହା ଆସେ, ବୁକିଂ କରିଛୁଁ କହୁନ୍ ତ, ତମରଟା ଲିଷ୍ଟ ନିହା ଆସେ, ଆଉ ଯଦି ଅର୍ଜେଣ୍ଟ ଅଛି ହେଲେ ଆସିକରି ତମେ ନେଇଯାଅ ଗୋଦାମ ନିକେ ଆସିକରି କହେଲା। ଏଠାନେ ପାଖେ ଅଛି ଗୋଡାଉନଟା। ତ କେନ୍ତା କରବେ ଯେ କି ଜାନିଛେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ମୁଇଁ ତ ଆଜକା ରନ୍ଧା ବଢ଼ା କିଛି ନି କରବାର, ଦେଖି ପାରୁଥିବେ ବହୁତ ଟାଇମ୍ ହେଇଗଲାନ। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲ୍ କେହି ଯଦି ନୂଆ ଅଛି, ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବା, ଲାଇକ୍ କରବା, କମେଣ୍ଟ କରବା, ସେୟାର କରବା। ତ ଚାଲ, ପରେ ଫିର କଥା ହଉଛେ। ତ ଫ୍ରେଣ୍ଡସ୍, ଏଛନିକା ଗ୍ୟାସ୍ ନେଇକରି ଆସଲେ କହୁନ୍ ତ, ହେତେ ବେଲେ ମୁଇଁ ତାହାକୁ ଉଠାଲି ବେଲେ ସେମାନେ ଗଲେ ଆଉ ଗ୍ୟାସ୍ ଧରିକରି ଆସଲେ। ତ ଏଛନିକା ବସେଇଛେଁ ଭାତ ଆଉ ହେଥି କୁକର ଥି ଡାଲମା ବସେଇ ଦେଇଛେଁ କହୁନ୍ ତ, ଇ ଗଞ୍ଜରେ ଭାତ ବସେଇ ଦେଇଛେଁ ଆଉ ହାଇ ଫ୍ଲେମ୍ ଦହିଟାକେ ହାଇ ଫ୍ଲେମ୍ ଥି କରିଦେଇଛେଁ, ଜଲଦି ହେବା କହୁନ୍ ତ। ଏଖନିକା ଟାଇମ୍ କେତେ ହେଲାନ ବତେଇ ଦେଇଛେଁ, 12:21 ହେଲାନ। ମାନେ 1:30 ବଜା ତ ଖାନା ହେଇଯିବା କହୁନ୍ ତ, 1:30 ବଜା ଭିତରେ ହେଇଗଲେ ବି ସେ ଖାଇକରି ଆରାମରେ ଡ୍ୟୁଟି ଯାଇପାରବେ। ତ ଚାଲୁନ୍, ମୁଇଁ ତ ବସେଇଛେଁ, ଆଉ କାଣା କହେମି କହୁନ୍। ଆଉ କାଲକା ଆମେ କାଣା କାଣା ଆଣିଥିଲୁ ଯେ ନି ଦେଖେଇ କହୁନ୍ ତ, କିନ୍ତୁ ଇ ଭିଡିଓରେ ମୁଇଁ ଆପଣମାନଙ୍କୁ ସିଓର ଦେଖେଇଦେମି, ଆପଣମାନେ ଦେଖବେ। ଆଉ ଡାଲମା ଆଉ କାଣା ପାପଡ଼ ପୁପଡ଼ା ବନେଇଦେମି କି କାଣା ବନାମି, ଆଉ କିଛି ନିନ। ତୁନ୍ ଶାଗ ହେଲେ ସରିଗଲାନ। କାଲ୍ କି ନି ହେଲେ କେତେବେଲେ କହେମି, କାଲ୍ ନି ହେଲେ ପରଦିନ ଯାଇକରି ବଜାରରୁ ସାମାନ ପତର ଆନଲେ ହେବା। ତ ଚାଲୁନ୍, ପରେ ଫେର୍ କଥା ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ। ସୋ ଫ୍ରେଣ୍ଡସ୍, ମୁଇଁ ଏଛନିକା କହୁନ୍ ଡାଲମା ରାନ୍ଧି ସାରିଲିନ, ଦେଖଉଛେଁ ଆପଣମାନଙ୍କୁ। ଇମାନଙ୍କର ଲାଗି ଥଣ୍ଡା କରିଛେଁ, ଏଟା ଦେଖଉଛେଁ, କଢ଼େଇରେ ଫେର୍ ମୋର୍ ଲାଗି ଫେର୍ ଅଛି କହୁନ୍ ତ। ତ ଇଟା ମାନେ ଥଣ୍ଡା କରିଥିମି ହେଲେ କାନ ଖାଇବେ କହିକରି, ଦେଖିପାରୁଥିବେ ଡାଲମା, ବ୍ୟାକ୍ କ୍ୟାମେରା କରି ଦେଖାମି। ତ ଥଣ୍ଡା କରିଦେଇଥିମି ହେଲେ କାନ ଖାଇବେ, ନାହେଲେ ଗରମ ଭାତ ଆଉ ଗରମ ଡାଲମା କେନ୍ତା ଖାଇବେ କହୁନ୍। ତ ସେଥିର୍ଲାଗି ଟାଇମ୍ ହେଇଗଲାନ ଏଛିନି 1:15। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କହୁନ୍, ଇଟା ହଲଉଛେଁ, ମାନେ ଇଟାକେ ଧରିକରି ଏନ୍ତା ଟିକେ ଟିକେ କରିଦଉଛେଁ ବେଲେ ତାର ଭାପଟା ବାହାରି ଯାଉଛେ କହୁନ୍ ତ, ଖୁରିକେ ଟିକେ ହଲେଇ ଦଉଛେଁ ବେଲେ। ତ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କେନ୍ତା ହେଇଛେ ଡାଲମା ଯେ ଆପଣମାନେ ଦେଖବେ ଆଉ କହେବେ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଡାଲମା ମୁଇଁ ବନେଇଛେଁ କହୁନ୍ ତ। ତ ଇଟା ଥଣ୍ଡା କରବାର୍ ଲାଗି ରଖିଦେଇଛେଁ। ଆଉ ସେମାନେ ଯାଇଛନ୍ ଗାଧି, ତ ସେମାନେ ଭାତ୍ ହେଲା ପରେ ମୁଇଁ ତାହାକର୍ ଲାଗି ଫେର୍ ବଢ଼େଇ କରି ଥଣ୍ଡା କରିଦେମି ବେଲେ ସେ ଖାଇକରି ଯିବେ। ତ ଆଉ କଢ଼େଇରଟା ଫି ଆପଣମାନଙ୍କୁ ଦେଖଉଛେଁ, ଦେଖିବେ। ତ ଇଟା ଦେଖିପାରୁଥିବେ କଢ଼େଇରେ ତାକର୍ ଲାଗି ବହରେଇଛେଁ କହୁନ୍ ତ। ତ ସେଟା ଇଟା ଡାଲମା ଆଉ ଆଜ୍ ଭାତ୍ ଫୁଟୁଛେ, ବାସ୍ ଏତ୍କି। ଆଉ ଗ୍ୟାସ୍ ନି ଥାଇ ଆଉ କାଣା ରାନ୍ଧବ କହ? 12ରୁ 1 ବଜା ଘଣ୍ଟେ ଭିତରେ ଏତ୍କି ନ। ତ ଫ୍ରେଣ୍ଡସ୍, ଭାତ୍ ହେଇଗଲାନ, ଏଛିନି ମୁଇଁ ଉତରେଇ ଦେସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି କହୁନ୍ ତ। କାଁ ହେଲେ ଯେ କି ଏଛିନି ଭାତ୍ ଉତରାମି ଆଉ ଥଣ୍ଡା ଟିକେ କରମି ବେଲେ ତ ଫେର୍ ଖାଇକରି ଡ୍ୟୁଟି ଯିବେ, ଟାଇମ୍ ହେଇଗଲାନ ଖୋ। ତ ମୁଇଁ ଉତରାସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ଥଣ୍ଡା କରସି ଭାତ୍କେ। ସୋ ଫ୍ରେଣ୍ଡସ୍, ମୁଇଁ ଏଛନିକା ଇଟା କଲେ ବଢ଼େଇ ଦେଇଛେଁ କହୁନ୍ ତ, ଦେଖିପାରୁଥିବେ। ଭାତ୍ ହେଲେ ଥଣ୍ଡା କରିଦେଇଛେଁ ଇଟା, ଭାତ୍ ହେଲେ ଥଣ୍ଡା କରିଦେଇଛେଁ ଇଟା, ଆଉ ଡାଲମା ହେଲେ ଇଟା କରିଦେଇଛେଁ କହୁନ୍ ତ, ଦୁଇଟା ଥଣ୍ଡା କରିଦେଇଛେଁ। ତ ଆଚାର ମିର୍ଚା ଇଟା ଦେଖିପାରୁଥିବେ। ତ ଚାଲୁନ୍, ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଆମର ଆଡ଼େ ପାଗ୍ କେନ୍ତା କରିଛେ, ମୁସମୁସିଆ ବାଦଲିଆ କରିଛେ, ଦେଖିପାରୁଥିବେ, ଟିକେ ଟିକେ ବାଦଲିଆ ଖରା କରୁଛେ। ଚାଲୁନ୍, ପରେ କଥା ହେମି ମୁଇଁ ଆପଣମାନଙ୍କର ସାଙ୍ଗେ। Hello friends, good evening. ତ ଏଛିନି ହେଇଗଲାନ ସନ୍ଧ୍ୟା ବେଲା ଟାଇମ୍ କହୁନ୍ ତ, ମୁଇଁ ଆଉ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନି ହେଇଗଲାନ ସନ୍ଧ୍ୟା ବେଲା ଟାଇମ୍, ମାନେ ଟାଇମ୍ କେତେ ହେଲାନ କହିଦେଉଛେଁ, 7:30 ହେବା। ତ ଫ୍ରେଣ୍ଡସ୍, ମୁଇଁ ନି ସକାଲେ ଭାତ୍ ଆଉ ଡାଲମା ବନେଇଥିଲି, ଯେନ୍ ଦେଖେଇଥିଲି, ବାସ୍ ସେତ୍କି, ଆଉ କିଛି ନି କରି କହୁନ୍ ତ। ତ ଏଛିନିକା ବି ଭାତ୍ ବସେଇଛେଁ, ଦେଖିପାରୁଥିବେ ଫୁଟୁଛେ, ଛୁଆ ଗନ୍ଥି ବସେଇଛେଁ, ଭାତ୍ ଯୁଡେ ଅଛି। ଆଉ କଢ଼େଇରେ ଡାଲମା ବି ଟିକେ ଅଛି କହୁନ୍ ତ। ଏଛିନି କାଣା ରାନ୍ଧମି ମୁଇଁ ସେଟା କରୁଛେଁ, ଭେଣ୍ଡି ଭଜା କରମି ଭାବୁଛେଁ, ଭେଣ୍ଡି ଭାଜିଦେମି। ତ ଡାଲମା ତ ହେନେ ଅଛି, ଆଉ କାଣା ରାନ୍ଧବି, କାଣା ରାନ୍ଧବି, ମୋର୍ ଦିମାଗରେ ଚଲୁଛେ କହୁନ୍ ତ। ଭାବୁଥିଲି ରୁଟି ବନାମି କହିକରି, ତ ଦେଖୁନ୍ କାଣା ବନଉଛେଁ କାଣା ନାଇଁ ଯେ। ଆଜକେ ଆମର ହଜବେଣ୍ଡ ପଲାଲେ, ଆଉ ମୁଇଁ ଯାଇଥିଲି ବଜାର, ତାହାକୁ ଫୋନ କଲି, ସେମାନେ ଫୋନ ମାନେ ବିଜି ଅଛେଁ କହିଲେ। କହୁନ୍ ତ କାଁ କରବ କହ? ଆଉ ସେ ପଲାଲେ କି ମୁଇଁ ଫୋନ ନି କରି କହୁନ୍ ତ, ଏଖେନ୍ ସନ୍ଧ୍ୟା ବେଲେ କରିଥିଲି, କିଛି ତ ନି କହ ତ, ଆଣ୍ଟି ସାଙ୍ଗେ ଯାଇଥିଲି କହି ଯାଇଥିଲି। କିନ୍ତୁ କି ପାତଲଘଣ୍ଟା 40 ଟଙ୍କା, କ୍ୟାପସିକମ୍ 60 ନି, 120 ଟଙ୍କା କ୍ୟାପସିକମ୍, ଆଉ ପାତଲଘଣ୍ଟା 40 ଟଙ୍କା ହେଇଛେ, ଆଉ ବାକି ସବୁ 20 ଟଙ୍କା କେଜି। ପୁଟଲ ଆଉ ଇ ଆଲୁ, ଭଲ୍ ଆଲୁ ଟିକେ ଆନବ ହେଲେ 35 ଟଙ୍କା ହେଇଛେ, ଆଉ ପୁଟଲ, କରଲା, ଭେଣ୍ଡି, ଆଉ ଗୁଟେ କାଣା ଆନିଛେ, ଆଉ ଗୁଟେ କାକେର, ସବୁ 20 ଟଙ୍କା କେଜି। କାହାକେ କାହାକେ କାକେର ଭଲ୍ ଲାଗ୍ସି, କମେଣ୍ଟ କରିକି ନିଶ୍ଚୟ କହେବେ। ମତେ ତ ସେ ଦହି ସାଙ୍ଗେ କାକେର, ଗାଜର, ପିଆଜ, କଞ୍ଚା ମିର୍ଚା ଏନ୍ତା କାଟି କରି ଯେନ୍ ସାଲାଡ ବନାସନ୍ ହେନ୍ତା ଖାଇଲେ ଭଲ୍ ଲାଗ୍ସି। କହୁନ୍ ତ ଆପଣମାନଙ୍କୁ କେନ୍ତା କଲେ ଭଲ୍ ଲାଗ୍ସି, ଆପଣମାନେ କମେଣ୍ଟ କରିକି ନିଶ୍ଚୟ କହେବେ। ତ ଚାଲୁନ୍, ପରେ ଫିର୍ କଥା ହେମି ଆପଣମାନଙ୍କର ସାଙ୍ଗେ। ସୋ ଫ୍ରେଣ୍ଡସ୍, ଏଛନିକା ମୁଇଁ ରାନ୍ଧି ସାରିଲିନ, ଭେଣ୍ଡି, ହେଣ୍ଡୁଆ ଆଉ ଟମାଟର କରି ରାନ୍ଧି ଦେଇଛେଁ। ଫୋନ କଲି, କାଣା ରାନ୍ଧମି କହିଲି ବେଲେ ହେଟା କହିଲେ। ତ ମୁଇଁ ରାନ୍ଧି ଦେଇଛେଁ କହୁନ୍ ତ। ଆଉ ତାହାକର ପ୍ରିୟ ବି ହେ ସେଟା, ହେତି ଭାତ ଯୁଡ଼େ ହିଁ ଖାଏସନ୍ ଏନ୍ତା, ମାନେ ତାହାକୁ ଭଲ୍ ଲାଗ୍ସି ଯେ। ତ ମୁଇଁ ଆସୁନ୍ ଆଉ ଭାତ ତୁନ୍ ବଢ଼ାଲେ ଯଦି ହେବା ହେଲେ ଦେଖାମି, ନାଇଁ ହେଲେ ଆଉ କାଣା କହେମି କହୁନ୍। ତ ଚାଲ, ଏଛନିକା କେତେ ଟାଇମ୍ ହେଲାନ? 9 ବଜବା ଆଉ 3 ମିନିଟ୍ ଅଛେ। ମୁଇଁ ରନ୍ଧା ବଢ଼ା ସବୁ ସାରିଦେଲିନ। ଆଉ ବାହାରକେ ଯାଇଥିଲି ଯେ ସେ ଆଣ୍ଟି ନିନ, ତାକର ପୁଅ ବସିଛେ ସେ ଦୁକାନେ ବେଲେ ମୁଇଁ ପଲେଇ ଆସଲି କହୁନ୍ ତ। ମାନେ ଇଟା ଭାତର କଚରା ଫିକବାର୍ ଲାଗି ଯାଇଥିଲି, ଦିପହରଟା ଥିଲା ବେଲେ ଫିକି ଦେସି କହିକରି ଯାଇଥିଲି କହୁନ୍ ତ। ତ ଆଣ୍ଟି ନିନ, କାହିଁ ଗୁଟେ ଯାଇଛନ୍ ସେଥିର୍ଲାଗି ବୋଲିକରି। ତ ଚାଲ, ପରେ ଫେର୍ କଥା ହେବି। ଆସୁନ୍ ସେମାନେ ଡ୍ୟୁଟିରୁ କେତେବେଲେ ଆସିବେ, 10, 10:30 ବଜାକେ ଆସିବେ। ଆସିଲେ ମୁଇଁ କଥା ହେବି, ଦେଖାଦେବି ଆପଣମାନଙ୍କୁ। ଦେଖିବେ, ଆମେ ଭାତ ତୁନ୍ ବଢ଼େଇ ସାରିବି ଆଉ କଥା ହେବି ଆପଣ।